ହ୍ୟାଲୋ ଦୋସ୍ତ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଜି ଆମର୍ ଗଛର୍ ଅମୃତମଡ଼ା ଏଟା ପାଚିଥିଲା। ଅମୃତମଡ଼ା ଖାଏଲେ ବହୁତ୍ ଭଲ୍ ଆଖିର୍ ଲାଗି। ଆଉ ଅମୃତମଡ଼ାରେ ବହୁତ୍ ଭରପୁର୍ ଭିଟାମିନ୍ ଥିସି। ଆମେମାନେ ଏବେ ନି ଖାଏବାର୍ ନ ସିନା, ବାକି ଅମୃତମଡ଼ା ତରକାରୀ ଖାଏଲେ ବି ବହୁତ୍ ଭଲ୍। ପାଚଲା ଅମୃତମଡ଼ା ଆଖିର୍ ଲାଗି ବହୁତ୍ ଭଲ୍। ଆଉ ଏଟା ଦେଖୁନ୍, ମେହେନ୍ଦି କେନ୍ତା ହେଇଛେ, ମେହେନ୍ଦି କଟା ହେଇଛେ, କେତେ ସୁନ୍ଦର୍ ଦିଶଛେ ଦେଖୁନ୍। ଡିଜାଇନ୍ କେନ୍ତା ହେଇଛେ କହେବେ, କମେଣ୍ଟ କରବେ। ମେହେନ୍ଦିର ଡିଜାଇନ୍ ଆଉ କଲର୍ କେନ୍ତା ସୁନ୍ଦର୍ ହେଇଛେ। ଆପଣମାନେ ମେହେନ୍ଦି ମାଖସନ୍ କି ନି କହେବେ। ଆଉ ଏବେ ଇଟା ହେଲା ଆମର୍ ସୁହାନୀ ମେକଅପ୍, ଇଟା କମ୍ପାସ୍ ବକ୍ସ ମଗେଇଥିଲା, କମ୍ପାସ୍ ବକ୍ସ ଆଇସଛେ। ଏଟା 220 ଟଙ୍କା ପଡ଼ିଛେ କମ୍ପାସ୍ ବକ୍ସ। ଏଥିରେ ରବର୍ ଆସ୍ବା ବୋଲିଥିଲା, ରବର୍ ନି ଆସି, ଖାଲି ବେଗ୍ ଆସିଛେ, ଛୋଟ୍ ବେଗ୍ଟେ। ଏଟା ଦେଖୁନ୍, ଦେଖିପାରୁଥିବେ କେନ୍ତା ଛୋଟ୍ ବେଗ୍ଟେ, ତାର୍ ଭିତରେ ପକେଟ୍ ମାନେ ଅଛେ, ଚେନ୍ ଅଛେ। ଆଉ ଏଇଟା ଫେର୍ ମେକଅପ୍ ବକ୍ସ ବି କେତେବେଲେ ମଗେଇ ଦେଇଥିଲା, ମେକଅପ୍ ବକ୍ସ ବି ଗୁଟେ ଆସିଛେ, ଦେଖାମା। ମେକଅପ୍‌ର ସେ ପଫ୍ ମାନେ ସବୁ, ଏଦେ ଚାରିଟା ମେକଅପ୍‌ର ପଫ୍ ଆସିଛେ। ଏଟା ପାଉଡର ଆଉ ଯେନ୍ ଏଟା ମାନେ ମାଖଲେ ସବୁ ଏଥିରେ ଏଇଟା କରାହେସି। ଚାର୍ ପ୍ରକାର ଡିଜାଇନର ଚାରିଟା ଆସିଛେ। ଦେଖୁନ୍, ଏଟା ବି 240 ଟଙ୍କା ପଡ଼ିଥିଲା। ଆର୍ ଗୁଟେ ବି ମଗେଇଥିଲା ସେ ଇ ବାଲା ମେକଅପ୍‌ର, ସେଟା ନି ଭିଡ଼ିଓ କରିନ। ଆଉ ଦିନେ ଫେର୍ ଆସିଥିଲା, ତିନିଟା ମଗେଇଥିଲା। ଏଟା ଫାଡୁଛୁ। ଚାର୍ ପ୍ରକାର ଡିଜାଇନର ଚାରିଟା ପଫ୍ ଆସିଥିଲା। ଆଉ ଆର୍ ଗୁଟେ ମେକଅପ୍‌ରେ ସେଟା ଆଉ ଗୁଟେ ବାଲା ଆସିଥିଲା ଖାଲି। ଏଟା ପଫ୍ ଏକ୍ସଟ୍ରା ମଗାଲାଟା ତ, ସେଥିର୍ଲାଗି ଏଟା 240 କି କେତେ ଟଙ୍କା ପଡ଼ିଥିଲା।